ଗୁଡ୍ ମର୍ଣ୍ଣିଂ, ଜୁହାର, କେନ୍ତା ଅଛେ ସମସ୍ତେ? ଆଶା ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ସମସ୍ତେ ଭଲ୍ ହେଇକରି ଅଛୁଁ। ଆମର୍ ଚ୍ୟାନେଲ୍କେ ବହୁତ ସାରା ସ୍ୱାଗତ ସମସ୍ତଙ୍କୁ। ଆଜ୍ ହଉଛେ ଦିନ ମଙ୍ଗଳବାର ଆଉ ତାରିଖ ହଉଛେ 22 ଅଗଷ୍ଟ। ଆଜ୍ ଭିଡ଼ିଓଟେ ନ୍ୟୁ ଷ୍ଟାର୍ଟ କର୍ମା। ମୁଇଁ ଉଠିକିରି ଫ୍ରେଶ୍ ହେଇଯାଇଛେଁ। ଏଛେନ୍ ବଜଲାନ 5। ଆଉ ଏଟା ସଖଲା ସଖଲି ମୋର୍ ସରିଛେ ରନ୍ଧା ଘରଟା। ଭିଡ଼ିଓରେ ଷ୍ଟାର୍ଟ କରିଦେସି କହିଲି, ଆଉ ବାସନ ବର୍ତନ ସବୁ ଥୁଆ ହେଇଛେ, ଯାଉଛେ ଫଟାଫଟ ବନ୍ଢା ଚତରା କରିକିରି ସବୁଆଡ଼େ ମଜା ଘଷା କର୍ମି, ଫିର୍ ମାହିକେ ଉଠାମି। ଚାଲୁ, କାମଟା ମୁଇଁ କରିଦେସି ଜଲ୍ଦି ଜଲ୍ଦି, ଫିର୍ ମାହିକେ 7:30କେ ରେଡ଼ି କଲି ଯାକ। ତ ଭିଡ଼ିଓ ଥି ଲାଷ୍ଟ ଯାକର ବନିଥିବ, ପସନ୍ଦ ଆଇଲା ବେଲେ ଲାଇକ୍ କରବ, ସେୟାର, କମେଣ୍ଟ କରବାଟା ନା ଭୁଲବ। ଯେନ୍ମାନେ ଆମର ଚ୍ୟାନେଲ୍ ଥି ନୂଆ, ସବସ୍କ୍ରାଇବ୍ କରିନେବ। ସକାଳୁ କବାର୍ ତ ଜିନିଷ ବାସି କବାର୍ ହରବର ତରବର ଖତମ କରବାର୍ ଥିସି, କାହିଁ ତାର୍ ବାପାକେ ବି ଯିବାର୍ ଥିସି, ଆଉ ମାହିକେ ବି ଯିବାର୍ ଥିସି। ତ ନି ମା ଆସିଗଲାନ, ତ ସକାଳର କାମ୍ ତ ଟିକେ ହେଲ୍ପ ମିଲିଯିବା କହ ବୋଲେ ହେଥିର୍ଲାଗି ଟିକେ ଆରାମସେ ବି କର୍ମି କହୁଛେଁ, ଆଉ ଏଥର ମର୍ଣ୍ଣିଂ ୱାକ୍ ବି ଟିକେ ଟିକେ କରିଯିମି ଭାବୁଛେଁ। ସକାଲୁ ସକାଲୁ ଦୁଇ ବାପ ଝିକେ ବଟାବାର୍ ଲାଗି ବୋଲିକିନି ମୁଇଁ ମର୍ଣ୍ଣିଂ ୱାକ୍ ବି କରି ନାଇଁ ଯାଉଥାଇ। ବୋଲେ ଭାବୁଛେଁ ଏଥର ଟାଇମ୍ ବାହାର୍ କରିକିରି ଯାଏଁ କହିକିରି, କାଏଁ ଶରୀର୍ ମାନେ କିନି ବହୁତ ଓଜନ କରୁଛେ। ମୋର୍ ଗୋଡ଼୍ ଦୁଇଟା କିନି ବହୁତ ଓଜନ ଓଜନ କରୁଛେ କିନି, ହେଥିର୍ଲାଗି ଚାଲି ଚୁଲା କରି ଆଇଲେ ଟିକେ ଭଲ୍ ଲାଗ୍ବା ଭାବୁଛେଁ। ଆଉ ସକାଲୁ ଉଠିକି ତ ଦେଖୁଛ ବସବାର୍ ନି, କବାର୍ କାମ୍ ଥି ମୁଇଁ ଲାଗି ଯାଉଛେଁ। ଆଉ ସକାଲ୍ ଟାଇମ୍ଟା କାହାକେ ଫୁର୍ସତ୍ ନା ଥାଏ। ବାକି ଫେର୍ ବି କାମ୍ କବାର୍ କର୍ଲା ବାଦ୍ ବି ଓଜନ ଓଜନ ଲାଗୁଛେ ଦେହ ମୁଣ୍ଡ ମାନେ, କେଜାନି କାଏଁଥିର୍ ଲାଗି। ଆଉ ଅପରେସନ୍ ବାଦ୍ ବି ଯାହେ ନା ଲାଗୁଥେ କହୁଛ, ପଡ଼ଲା ବାଦ୍ ତାହା ଲାଗୁଛେ। ଅଣ୍ଟା ଥି କିନି ଟିକେ ପେନ୍ ସବୁବେଲେ ରହୁଛେ। ବେଲେ ଚାଲିଗଲେ କେନ୍ତା ହେବା ଯେ ଫିର୍? ଯେ ବେଶୀ ବେଶୀ ନାଇଁ ଚାଲିକି ଧୀରେ ଧୀରେ ଚାଲିଗଲେ। ଆଉ କହେସନ୍ ବି ଗୁଟେ କାହବତ୍ ହେ, "सुबह शाम की हवा और लाख रुपए की दवा" କହେସନ୍। ସକାଲର୍ ଆଉ ସନ୍ଧ୍ୟାର୍ ଧୁକା ଯାହାର ଦେହେଁ ଥି ପାଏସି କିନି ଲାଖେ ଟଙ୍କାର ଉଷୋ କରସି କହେସନ୍। ଆମର୍ ଛତିଶଗଡ଼ି ଥିର୍ ଗୁଟେ କାହବତ୍ ହେ। ତ ସୁବହ ଶାମ୍ ଥିର୍ ହୱା ଆଉ ଲାଖ ରୁପେ ଥିର୍ ଦବା କହେଲେ ବି କାଁ କରବ, ଶାମ୍କେ ଟିକେ ଖାଲି ଥିସୁଁ, ଆଉ ସକାଲୁ ତ ଖାଲି ହିଁ ନା ଥାଏ ଲୋକନ ଟାଇମ୍ କହ ଦୁଇ ବାପ୍ ଝିର୍ ଲାଗି। ବେଲେ ସକାଲୁ ସକାଲୁ ଯଦି ଯାର୍ ଘରୁ ବି ଡ୍ୟୁଟି ଯାଉଛନ୍ ୟା ତ ସେ କାମ୍ କରି ଯାଉଛନ୍ କି ପଢ଼ି ବି ଯାଉଛନ୍, ବେଲେ ଫୁର୍ସତ୍ ନା ଥାଏ ସକାଲୁ। ନାସ୍ତା ବନ, ଟିଫିନ୍ ବନ, ତାହାକୁ ବଟ, ଟିକେ ନ ଖାଲି ଥିସି କହ। ଫିର୍ ବି ରାତୁଲେ ଉଠିକିରି 5 ବଜେ ଯାକ ବୁଲିକିରି ପଲେଇ ଆଇଲେ ଯାଇ ପାରମି। ଏଟାକୁ ବଟେଇ ବି ହେବା ଭାବୁଛେଁ। ଦେଖେ କାଣା ହେବା ଯେ, ଭାବଲା କଥା ତ ହେନି କହ। ଆଉ ପାରବାର୍ ନାଇଁ କିନି ମୁଇଁ ଜଲ୍ଦି ଜଲ୍ଦି, ଆଉ ଦେହେଟା ମୋର୍ ଫ୍ରି ନାଇଁ ଲାଗ୍ବାର୍। ଜଲ୍ଦି ଜଲ୍ଦି କାମ୍ କରିଦେସି ବାକି ନାଇଁ ଲାଗ୍ବାର୍। ଫିର୍ ବି ମୁଇଁ ସବୁବେଲେ ବରକଷା କରୁଛେଁ କବାର୍ କାମଟା। ଆଉ କବାର୍ କାମ୍ ନା କରବ ବୋଲେ ବି ନା ହୁଏ। ତ ସକାଲୁ ସକାଲୁ ଏଟା ବାଟମୁ ବୁଟମାଟା ବଣ୍ଡେଇ ଦେସି, ଘର୍ ଘୁରା ବଣ୍ଡେଇକିରି କହେଲି ଏଟା ଗୁଟେ କବାର୍ ତ ନା ନିପଟାଲେ ନା ହୁଏ କହ। ଏଟା କିନି ବନଉଛନ୍ ବୋଲେ କେତେ ସିରମିଟ ବାଏଲ୍ ଉଠୁଛେ ଦେଖୁଛ ବଣ୍ଡା ବଣ୍ଡି କଲେ। ଏଟା ବନେଇ ସାରୁନ୍ କି କାଲ୍ ବଣ୍ଡା ହେଇଥିଲା, ଆଜ୍ ସକାଲୁ ଫେର୍ ଏଟା ଫେର୍ ଘେ ବଣ୍ଡେଇ ଦେସି କହେଲି। ବାଏଲ୍ ମାନେ ପଡ଼ିଥିଲା ନ, ଯେତେ ସଫା କଲେ ବି କିନି ଘର୍ ବନା ନାଇଁ ସରବାର୍ ଯାକର୍ ବାଏଲ୍ଟା ସଫା ନାଇଁ ହୁଏ। ତ ସିଧା ଆମର୍ ରୁମ୍କେ ଡାଇରେକ୍ଟ ଆଉଛେ, ଜଷ୍ଟ ସାମ୍ନା ଥି ବନା ହଉଛେ କିନି। ତ ଏଇଟା ବନିଯିବା କିନି ବେଲେ ଯେ ଏଇଟା କୁନୁଆ କମ୍ ଆଇଲେ ବି ବସା ଉଠା କରିହେବା। ଆଘୁ ତ ମୁଇଁ ଯେନ୍ ମାନେ ବି ଆସ୍ଲେ, ଯେନ୍ତା ତମେ ଜାନିକି ଆମର୍ କେତେ ଭିଉଅର୍ ମାନେ ଆଉଛନ୍, ମୁଇଁ ଆମର୍ ଘରକେ ଆସ ବି ନା କହନ୍, ମତେ ଡାକ୍ ଦେସନ୍ ସେନ୍କେ। ହେଲେ ମୁଇଁ ଭେଟିକି ପଲେଇ ଆସି। କାଏଁ କହ, ସିଧା ବେଡରୁମ୍କେ ଡାକବ ତାକୁ, ଆଉ ବେଡ୍ ଥି ହିଁ ବସବାକେ ଜାଗା ଦେବ। କେନ୍ସି ଚଉକି ଯୁଡେ ପକାବାର୍ କି ଜାଗା ନାଇଁ ଥି ଆମର୍ ବେଡରୁମ୍ ଥି କିନି। ଆଉ ସିଧା ରନ୍ଧା କରୁଛୁଁ ଜାଗାଟା କହ ବୋଲେ ରନ୍ଧାନିକେ ସବକୁ ଡାକି ହେସି କେଁ ବୋଲେ ହେନ୍ତା ହଉଥିଲା। ତ ହେଥିଲାଗି ଇ ହାଲ୍ଟା ଟିକେ ହେଇଯିବାନି, ବହୁତ ଟିକେ ଶାନ୍ତି ଲାଗ୍ବା ମତେ, ଯିଏ ଆଇଲେ ବସା ଉଠା କରବାର୍କେ। ଦେଖ, ସବୁବେଲେ କହେସନ୍ ଅତିଥି ଦେବୋ ଭବ, ବାକି କାଁ କରବ, ଜାଗା ବାଡ଼ି ନାଇଁ ଥିଲେ ଗଲେ ଆଇଲେ ସଂକୋଚ ଲାଗ୍ସି। ବୋଲେ ଇଟା ହଲ୍ଟା ତିଆର୍ ହେଇଯିବା ବୋଲେ ନ ଚଉକି ଚଉକା ପକେଇଦେଲେ ଯିଏ ଆଇଲେ ଆରାମସେ ବସି ପାରବେ, ପଙ୍ଖାଟେ ଲଗେଇଦେଲେ। ଆଉ ଆମର୍ କିନି ଏନ୍ତା ବାହାରେ ପଡ଼ସି ଜାନିଛେ, ମୋର୍ ଶାଶୁ ଶୁଇସନ୍ ବି କହ, ଆଉ ପଙ୍ଖା ଥିର୍ ବି ସୁବିଧା ନାଇଁନ। ଆଉ ସେଇଟା ବାଟେ ବୋଲେ ଯିଏ ଆଇଲେ ବସଲେ ବି ଅସୁବିଧା ହଉଥାଏ। କିଏ ଟିକେ ଆଇଲା କିନି ମତେ ମହାନ୍ ଚିନ୍ତା ଲାଗୁଥାଏ, କିଏ ଟିକେ ଆସିଗଲେ କେନ୍ତା ବସାମି, ଖାଇବାର୍ ପିଇବାକେ ଦେଇଦେବ, ରହେବାର୍କେ କେନ୍ତା ଦେବ ତାହାକୁ? ଆମର୍ ତ ଜାନିଛ ଗୁଟେ ରୁମ୍ ଥି ରହୁଥିଲୁ ଆମେ ପାଞ୍ଚ ମି ପିଲା, ଏଛେନ୍ କେନ ରନ୍ଧା ରୁମ୍ଟା କରାହେଇଛେ, ନାହେଲେ ପାଞ୍ଚ ମି ପିଲା ଗୁଟେ ରୁମ୍ ଥି ଆମକୁ ପାଞ୍ଚ ଲୁକ୍ ଜାଗା ନା ହଉଥାଇ, ବୋଲେ ଛଅ ନମ୍ବର୍ ଲୋକ୍ ଆସିଗଲେ ମତେ ମହାନ୍ ଚିନ୍ତା। ବୋଲେ ଗୁଟେ ରୁମ୍ ଥି କେନ୍ତା ହେଇକିରି ଚଲିଛୁଁ ଆମେ ଜାନିଛୁଁ, ପାଞ୍ଚ ପାଞ୍ଚଟା ମାଇ ପିଲା। ଏଛେନ୍ ରନ୍ଧା ରୁମ୍ ହେଇଗଲା ବେଲେ ସବୁ ଜିନିଷ୍ ବି ରହିଯାଉଛେ, ଆଉ କିଏ ଟିକେ ଏକ୍ସଟ୍ରା ଆଇଲେ ଶୁଉଛନ୍ ବି କହ, ଘରର୍ ଲୋକ୍ ଯେନ୍ତା ଆଇଲେ ବେଲେ। ଘରର୍ ଲୋକ୍ ଆଇଲେ ତ ଅସୁବିଧା ନାଇଁ କହ, ତାହାକୁ ସାଙ୍ଗେ ବସେଇ ଖୁଏଇ ଶୁଏଇ ଚଲସି। ବାକି ଟିକେ ଯେନ୍ତା ବାହାରିଆ ଲୋକ୍ ଟିକେ ଆଉଛନ୍, ବେଲେ କିଏ ଅଲଗା ପିଲାମାନେ ବି ଯେନ୍ତା ଆମର୍ ଜୁଏଁ ପୁଅମାନେ ଆଉଛନ୍ ବେଲେ ଅସୁବିଧା ଲାଗ୍ସି। ଝିମାନେ ଆଇଲେ ତ କିଛି ନାଇଁ ଲାଗେ, ତାହାକୁ ସାଙ୍ଗେ ଖୁଏଇ ସାଙ୍ଗେ ଶୁଏଇ ସବୁ ତିଆର୍ କରବ। ବାକି ଯେ ଜୁଏଁ ପୁଅମାନେ ଯେନ୍ତା ଆଉଛନ୍ ବେଲେ ଅଲଗ୍ ସେ ଟିକେ ଜାଗା ଦେମି, ତାହାକୁ ରହେବାର୍ ବସବାର୍ କେ କହେବ ବେଲେ ହେନ୍ତା ଜାଗା ନାଇଁ ଥାଇ। ଓ କେତେ? ଆଚ୍ଛା, ହଁ। ଏ ଆମର ଏ କାଁ କଲା ରେ? ବେଲେ, ବେଲେ, ବେଲେ। ଆରେ ମାହି ରେ, ଏ ମାହି, ମାହି। ଉଠ ନ ବେଟା ମାହି। ଇଟା ଲଗାସି ମୁଇଁ କଢ଼େଇ ବସାବାର୍ ଲାଗି ଇଣ୍ଡକ୍ସନ୍ ଥି। ମତେ ଗୁଟେ କମେଣ୍ଟ ଥି କହୁଥିଲେ ଲୁହା କଢ଼େଇ କେନ୍ତା ବସସି, ତ ଏଇ ଷ୍ଟାଣ୍ଡ ଥି ଟଙ୍କା 10ଟା ଥି ମିଲସି ଇଟା। ଉଲ୍ଟା କରି ବସାଲେ ବି ଚଲବା ଆଉ ସିଧା କରି ବସାଲେ ବି ଚଲବା। ଫରକ୍ ଖାଲି ଏତ୍କି ଆଏ ଯେ ଉଲ୍ଟା କରି ବସାବ ତ ଜଲ୍ଦି ଗରମ୍ ହେବା, ଆଉ ସିଧା କରି ବସାବ ବେଲେ ଆଁଚଟା ଟିକେ ଧୁରକେ ପାଏସି କହ। ଉପରେ ମାଡ଼ବା କିନି ଷ୍ଟାଣ୍ଡ ଉପରେ ଟିକେ ଆଁଚଟା ଧୁରିଆ ହେଇଯାଏସି। ଆଉ ଲୁହା କଢ଼େଇଥି ରାନ୍ଧବାର୍ ତରିକା ବି ବତେଇ ଦଉଛେଁ। କେତେ ଲୋକ୍ କହେସନ୍ କି ମୁର୍ଚା ହେଇଯାଏସି, କେନ୍ତା ରାନ୍ଧସ? ବେଲେ ଲୁହା କଢ଼େଇକେ ଯେତେବେଲେ ରାନ୍ଧସ କିନି ଧୁଇକି ରଖିଦେବେ, ତୁନ୍ ଶାଗ୍କେ ଉଲ୍ଚିକିରି, ଆଉ ରଖିଦେବେ। ସେ ଟିକେ ନାଇଁ ମାଜବେ, ଧୁଇକି ରଖିଦେବେ। ଖାଲି ତେଲ୍ ତେଲ୍ ହେଇଥିବା ବେଲେ ସେଟା ଆଉ ମୁର୍ଚା ନା ଧରେ। ଆଉ ଯେତେବେଲେ ରାନ୍ଧବେ ଟିକେ ମାଜିଦେବେ ଆଉ ସାଙ୍ଗେ ସାଙ୍ଗେ ରାନ୍ଧି ବସବେ। ଆଉ ରାନ୍ଧିକିରି ସାଙ୍ଗେ ସାଙ୍ଗେ ତୁନ୍କେ କାଢ଼ିକି ରଖିଦେବେ, କଢ଼େଇଥି ନାଇଁ ରଖ୍ବେ, ଲୁହା କଢ଼େଇଥି। ଆଉ କଢ଼େଇକେ ଧୁଇ ଧୁଆ କରି ଥୁଇଦେବେ ମାଜିକିରି କହ। ଆଉ ହେଇପାରୁଛେ ବେଲେ କିନି ନାଇଁ ମାଜିକିରି ଅଛେ ସେ ଧୁଇକି ରଖିଦେବ ବେଲେ ତେଲ୍ ତେଲ୍ ହେଇଥିଲେ ଜଙ୍ଗ ନା ଲାଗେ, ମୁର୍ଚା ନା ଧରେ। ଆଉ ରାନ୍ଧବାର୍ ପହିଲେ ମାଜବେ। ଡବଲ୍ କହିଦେଲେ ଫେର୍ କହେସନ୍, ବେଲେ ମୁଇଁ ଇଟା କହେବାର୍କେ ଲାଗୁଛେ ବୋଲି କହିଦଉଛେଁ। କେତେ ଲୋକ୍ କମେଣ୍ଟ କରସନ୍, ସେଇ କଥାକେ ଡବଲ୍ କହେସନ୍ ଦିଦି କହିକିରି। ତ ଯେନ୍ତି ଜରୁରୀ ହେସି କି ମୁଇଁ ଦୁଇଥର କରି ଭଏସ୍ ଦେଲେ କହି ହେଇଯାଏସି କହ। ବେଲେ ମୁଇଁ କହିଥିଲି ଆପଣମାନଙ୍କୁ ଆଗର୍ ଭିଡ଼ିଓ ମାନକେ, ଲୁହା କଢ଼େଇଥି ରାନ୍ଧଲେ ଖୁନ୍ ଥିର୍ କମି ପୁରା ହେସି। ତ ଯେନ୍ଟା ଆମର୍ ଦେହକେ କାମ୍ କରବା ସେ ଜିନିଷ୍ ମାନେ ଆମେ କରୁ। ଗିଲ୍ଠି କଢ଼େଇଥି ଆଣ୍ଠୁ ଗଣ୍ଠି ଦରଦ୍ ବାହାରୁଛେ, ବେଲେ ଗିଲ୍ଠିକେ ଯେତ୍କି ହେଇପାରୁଛେ କମ୍ ବ୍ୟବହାର୍ କରୁନ୍। ଦେଖ ତ ଆମେ ସବୁ ଘିନି ପକେଇଛୁ, ଗଞ୍ଜ କଢ଼େଇ, ପ୍ରେସର୍ କୁକର୍ ସବୁ ତ ଗିଲ୍ଠି ଏ। ବେଲେ ସାଙ୍ଗେ ସାଙ୍ଗେ ସବୁ ତ ଅଲଗେଇ ନାଇଁ ହେ, ଧୀରେ ଧୀରେ କିରି ଚେଞ୍ଜ କର୍ମା। ବାକି ଯେନ୍ଟା ଭଲ୍ ଏ ଟିକେ ମାଲୁମ୍ ହତ୍ ଗଲେ ଟିକେ ଟିକେ ଚେଞ୍ଜ ହତ୍ ଯିବାରେ। ତ ଇଟା ମାହିର୍ ଲାଗି ମୁଇଁ ଚୁଡ଼ା କରୁଥିଲି ଇଟା ମୁଗଫଲି ଦେଇକିରି। ତ ତେଲ୍ ଥି ହଲ୍ଦି ନୁନ୍ ପକେଇକିରି କରିଦଉଛେଁ ଇଟା। ସେ ତ କିଛି ଖାଏନି, ପିଆଜ୍ ଲେସୁନ୍ କିଛି ଦେବ ବେଲେ। ଆଉ ଆଜ୍ ମିଠା ଲିମ୍ ପତର୍ ବି ନାଇଁ ଆନିନ। ସବୁ ବଙ୍କଲା ମାନେ ରହୁଛନ୍ କିନି ଗଛ୍ ଉପରେ, ଆମ୍ ଗଛ୍ ଉପରେ, ବେଲେ ତଲେ ମେସିଙ୍ଗା ଗଛଟା ଅଛେ ବେଲେ ସବୁ ସେଥି ଝାଡ଼ା କରୁଛନ୍, ବେଲେ ହେଥିର୍ ନାଇଁ ଆନିନ। ମୁଗଫଲିକେ ଇଟା ଭାଜିଦେଲି ହଲ୍ଦି ନୁନ୍ ଟିକେ ଦେଇକିରି। ତାର୍ ବାଦ୍ ଚୁଡ଼ାକେ ବି ଧୁଇକିରି ମୁଇଁ ସ୍ଲାଇଟ୍ ନୁନ୍ ଦେଇକି ରଖିଥିଲି, ବଢ଼ିଆ ବେତ୍ସି ନୁନ୍ କହିକିରି। ଏଟା ଭଜା କରିଦେଲି ତାର୍ ଲାଗି। ଆଉ ସକାଲୁ ଉଠୁନ୍ କି ମାହି ଟିକେ ପେଟ୍ ଚିଉଛେ, ପେଟ୍ ଚିଉଛେ କହୁଛେ, ବେଲେ ତାକେ ଟିକେ ଖାନି ମୁଗ୍ ଚନା ପିଲ୍ କଲାଟା ଖୁଏଇଦେମି, ଆଉ ଚୁଡ଼ାକେ ଟିକେ ବି ଖାଏବା ତ ଦେମି, ଆଉ ବାକି ଟିଫିନ୍ ଥି ଭରି ଦଉଛେ ଏଇଟା। ମିକ୍ସଚର୍ ଟିକେ କି ନିମ୍କି ଟିକେ ଦେଇଦେବ ବେଲେ ସେ ଟିଫିନ୍ ସାଙ୍ଗେ ଖାଏବା, ଚୁଡ଼ା ସାଙ୍ଗେ, ଭାଜ୍ଲା ଚୁଡ଼ା ସାଙ୍ଗେ କହ। ଆର୍ ଏଟା ତାର୍ ପରେ ସେ ବ୍ରସ୍ ଫ୍ରସ୍ କରିକି ରେଡ଼ି ହେଇଗଲା, ତାହାକେ ଡ୍ରେସ୍ ଫ୍ରେସ୍ ପିନ୍ଧେଇ ପୁନ୍ଧା ଦେଲି। ସେ କିଛି ନାଇଁ ଜାନେ କିନି ଏଛେନ୍ ସବୁ ଇଲୁକୁ କରବାକେ ଲାଗ୍ସି ବେଲେ ତାର୍ ଲାଗି ସକାଲୁ ଟିକେ ଟାଇମ୍ ଦରକାର୍। ଆଉ ଛୁଆ ପଢ଼େଇ ପଠାବ କିନି ବେଲେ ଇ ସକାଲୁ ନା ଉଠଲା ଛୁଆ ମହାନ୍ ଅଡ଼ୁଆ। ମାହି ଆମେ ଟିକେ ମହାନ୍ କଷ୍ଟେ ଉଠସି, କାଁଜେ ଆମେ କିନି 11:30, 12 ନାଇଁ ହେଲେ ଶୁଇବାର୍ ନି, ଆଦତ୍ ଖରାପ୍, କାଁ କରବ। ଜଲ୍ଦି ଝୁମରା ବି ନାଇଁ ପଡୁଛେ, ଆଉ ତାର୍ ବାପାକେ କିନି ଆସ୍ବାର୍କେ ହେଇଯାଏସି ନ, ସେ ଆସ୍ବେ, ଫେର୍ ତାକର୍ ହିସାବ୍ କିତାବ୍ କାଁ କାଣା ଲେଖା ଲୁଖି କରବେ, ଗାଧ୍ବେ ବୁଡ଼ବେ, ତେନେ ଯାଇ ଖାଏବେ, ଆରାମସେ ଖାଏବେ। ସେ ଥକିକିରି ଆଇଥିବେ କିନ୍ତୁ ତାହାକୁ ତୁମେ ହଡ଼ବଡ଼େଇ ବି ନାଇଁ ପାର। ବେଲେ ହଡ଼ବଡ଼ି କଲେ ବି ନାଇଁ ହୁଏ କହ, କାଁଜେ ଜଣେ ଦିନ୍ ଭର୍ ତ ଥକିକିରି ଆଇଥିବା, ଆଉ ତାହାକେ ଜଲ୍ଦି ଜଲ୍ଦି ଖା ପିଇ କହେଲେ ଥୋରେ ହେବା କେଁ, ହେଟା ବି ନାଇଁ ହୁଏ। ବେଲେ ସେ ଟିକେ ଆରାମସେ ଆନ୍ କିନି ବେଲେ 10:30, 11 ହେଇ ଯାଏସି ଖାଏବାର୍ ପିଇବାର୍ଟା। ଆ ବେଟା, ମା, ମାଇକିଆ। ଆ ରେ, ଆ ରେ, ଆ। ଆ। ଆ, ଆ। ଏଟା ସେ ମାହି ତିଆର୍ ହେଲା ବେଲେ ଆଏବା, ତାର୍ ସାଙ୍ଗେ ଯେନ୍ଟା ଖାଉଥିବା ଖାଏବା ଟିକେ ବେଗି, ସେ ବହୁତ୍ ଖୁସ୍ ମାହି ସାଙ୍ଗେ ଥିଲେ। ତ ମାହି ଗଲା ବେଲେ ଡେଲି ଇ ଅଛରେ କାନ୍ଦୁଛି ଭୁଆସେନ୍ ପଟାଲା ବାଗିରଟା। କେତେ ହସନ୍ ତାର୍ ଭେନ୍ ଥିସନ୍ ଛୁଆମାନେ, ସେଟା ଏବର୍ ମାନେ ତାର୍ ରକମ୍ ଦେଖିକିରି ସେ ଖୁଲି ବି ଉଣ୍ଡି ନଉଛେ ମାହି ପଲଉଛେ କହିକିରି କିନି। ସାଙ୍ଗ ଏ କିନି, ଏକ୍ଲା ହେଇଛେ, ସଭେ ବଡ଼୍ ବଡ଼୍ ଲୋକ୍ ଛୁଆ ନାଇନ କିନି ଆଉ। ଆଉ ତାର୍ ପରେ ଇଟା ମୁଗ୍ ଚନା ଯେନ୍ ପିଲ୍ କରାହେଇଥିଲା, ଏଟା ବନେଇ ଦଉଥିଲି ମୁଇଁ। କାକେର୍, ପିଆଜ୍, ଟମାଟର୍, କଞ୍ଚା ମିର୍ଚା ସବୁ ଦେଇକିରି, ନେମୁ ନୁମା ଦେଇକିରି, ଆଉ ତାର୍ ବାପା ବି ଖାଏବେ, ନିମା ବି ଖାଏବା। ନିମା ବନାସି ବେଲେ ତାର୍ ବାପାକେ ଖାଏବାର୍ ଥିଲା ବେଲେ ମୁଇଁ ବନେଇଦେଲି ଇଟା। ଆଉ ଏଟା ଖଟ୍ ଦସନା ସବୁ ପଡ଼ିଥିଲା ହେନ୍ତେ। ବାପ୍ ଝି ତିନିଟା ଉଠିଥିଲେ କିନି। ତାର୍ ଗଲା ବାଦ୍ ଇଟା ଅଲଗଉଛେଁ। ଆଉ ଇ କବାର୍ ମାନେ କିନି ସକାଲୁ ସକାଲୁ କରିଦେଲେ ଠିକ୍ ହେସି, କାଁ କରବ, ସଭେ ଉଠଲେ କେନ କରବ ବୋଲେ, ହେଥିର୍ ଲାଗି କିନି ଗଧା ବୁଡ଼ାକେ ମୋର୍ ବହୁତ୍ ଲେଟ୍ ହେଇଯାଏସି। 8 ବଜେ ମାହିକେ ବଟାବ, ଆଉ ଇ ସବୁ ଜିନିଷ୍ କରବ, ତାର୍ ପରେ ଯାଇ ଗାଧବ କିନି। ଏଟା ଗାଧି ବୁଡ଼ିକିରି ଆସ୍ଲି, ସବୁ ସାଏଲି ଆଉ ନିମା ଏଟା ଚାହା ନାସ୍ତା ବନଉଥିଲା, ସବୁ ସ୍ପ୍ରାଉଟ୍ ଖାଇଥିଲେ କିନି। ଯାଉଛେଁ ଉପରେ ଟିକେ, ଚାହା ପାଏନ୍ ପିଇ ସାରିଲି, କପଡ଼ା ସୁଖାମି। ଆଉ ପାଏନ୍ ଟିକେ ବି ଦେବାର୍ ଅଛି ଗାଥି ମାନକେ। ଆଜ୍ କାମ୍ କରି ନାଇଁ ଆସି, ନାଇଁ ଦେଇ ଦେଇଥିତି। ପ୍ରଶାନ୍ତ ଦେଇଛନ୍ ଏଟା ମାନକେ ପାଏନ୍, ଉପରକେ ମୁଇଁ ଦେଇଦେମି ଯାଉଛେଁ। ଭାଇ ଭାଇ ଥିଲେ ତ ଜିନିଷ ସବୁଟା ଅଧା ଅଧା ଏ। ଲଗା ହେଇଛେ ଏଟା ଆଜକା ସିଢ଼ି ନେ। ଆଉ କେନ୍ତା ବକଲା ମାନେ ଗୋଗଉଛନ୍, ଏନ୍ତା କେଚକେଚା କରୁଛନ୍ ଯେ କହନି। ସାମ୍ନା ଦି ପିପଲ ଗଛ ଅଛେ, ଆଉ ବକଲା ରହୁଛନ୍ ସବୁ, ଛତ୍ କେଚକେଚା, ସବୁ ଆଲବେଷ୍ଟର ବି କେଚକେଚା, ଫେର୍ ତାହିକି ଫେର୍ ଘରେ ଗୁଟେ ଏନ୍ତା ସ୍ମେଲ୍ ହଉଛେ ଯେ କହନି, ଯେତେବେଲେ ପାଏନ୍ ଟିକେ ପଡ଼ବା। ଆଉ ଏମାନଙ୍କୁ ଖେଦି ବି ହୁଏନି, କାଁ କରବ, ଛୁଆ ଦେଇଛନ୍ ଏମାନେ, ଆଉ ପୁରା ଗାଡ଼ି ମାନକେ ବି ପୁରା କରପଞ୍ଚ କରି ନଉଛନ୍। ଆଉ ପୁରା ଛତ୍ଟା ଯାକିରି ପକ୍ଷୀ ଉଡ଼ି ଯାଉଛେ ସବୁଆଡ଼େ, ଆଉ ଛତ ବି ଗୁଟେ ସ୍ମେଲ୍ ହଉଛେ। ବର୍ଷା ମାସ ମାହାନ୍ କେଚକେଚା ଏମାନେ ଗାଁକେ ଆଏସନ୍ କିନି ଛୁଆ ଦେଇ ବକଲା ମାନେ। ତ ଏଟା ଉପରଟା ଏନ୍ତା ସବୁଆଡ଼େ ଇଟା ଗିଟି ଧୁରେଇଛେ କହ। ଘର୍ ବନା ହେଲେ କିନି ସବୁଆଡ଼େ କେଚକେଚା ଏ, କାଁ କରବ? ବେଲେ ଏଟା କାମ୍ କରି ଆସ୍ବେ ବୋଲିକି ଦେଖ୍ଲୁ ଏତ୍କି ବେଲେ, କାମ୍ କରି ନାଇଁ ଆଇଲେ। ଇଟା କେଡ଼େ ଅସୁବିଧା ଥି ଉପରକେ ଚଢ଼ି ହଉଛେ, ଟାଏଟ୍ ଲଗେଇଛନ୍ କିନି। ବେଲେ ଯାଉଛେଁ ପାଏନ୍ ପୁନା ଟିକେ ଦେଇଦେମି। ଆଉ ମୋର୍ ଦିଅର୍ ସବୁଆଡ଼େ ଦେବେ ଭାବୁଥିଲୁ ବେଲେ ସବୁଆଡ଼େ ମୁଇଁ ନାଇଁ ପାରେ ଦେଇ କହେଲେ ସେ। ତାର୍ ବାପା କେ ବି କହୁଥିଲେ, ସେ ବୁକିଂ ପଲାଲେ ବେଲେ ମୁଇଁ କହେଲି ତୁମେ ଦିନେ ଦିଅ, ଆମେ ଦିନେ ଦେମୁ ବେଲେ ସବୁଟା ତ ଭାଇ ଭାଇ ଥିଲେ ଭାଗ୍ ବଣ୍ଟା ଏ ଜିନିଷ। ବେଲେ ସେ ପଲାଲେ ବେଲେ ତାକର୍ କାମଟା ଇ ଲୁକ କରବାକେ ଲାଗ୍ବା ବେଲେ ଯେନ୍ ପାଏନ୍ ଟିକେ ଟିକେ ଦିଆ ଲାଗ୍ବା, ଉପରକେ ମୁଇଁ ଦେଇଦେମି ଯାଉଛେଁ। ତ ଦିନେ ତୁମେ ଦିଅ, ଦିନେ ଆମେ ଦେମୁ କହେଲୁ। ସବୁ ଭାଗ୍ ବଣ୍ଟା ଏ, କାଁ କରବ? ଏଇଟା ତ ସାହାଜି ଘର୍ ବନା ହଉଛେ ନି। ବାଟ୍ଟା ସମକ୍ରିରା ତିନି ଭାଇର୍ ହେବା। ବେଲେ ଏଇଚେ ନ ଟଙ୍କି ଥି ପାଏନ୍ ଅଛି, ଟିକେ ଦେଇଦେମି କହେଲି, ବେଲେ କପଡ଼ା ଶୁଖିଗଲା ବେଲେ ଦେଇଦେମି କହେଲି। ନାଇଁ ଗାଧବାର୍ ଆଗରୁ କେତେବେଲେ ଯାକ ଦେଖ ଶାଢ଼ୀ ନ ବାଜିଥିଲା ନ ଏଟା, ଶାଢ଼ୀ ନ ଗାଧବାର୍ କେ, ଆଉ କପଡ଼ା ଶୁଖାଇଲି ବେଲେକେ ତ ଇଟା 10 ଉପରେ ହେଇଥିଲା ନ। ବେଲେ ନିମା ଭାତ୍ ଦାଏଲ୍ ରାନ୍ଧୁଥିଲା କହିକିରି ଏକ୍ସଟ୍ରା କାମଟା ଇ ଲୋକ୍ କରି ହେଇଯାଏସି କହ। ବେଲେ ହେଥିର୍ ଲାଗି ରନ୍ଧାଟା ଭିଡ଼ିଓ କରି ନାଇଁ ପାରବାର୍ ମୁଇଁ, କାଏଁଯେ ମୋର୍ ଗାଧବାର୍ଟା 11, 11:30 ହେଇଯାଉଛେ। ନିମା ସିଆଡ଼େ ରନ୍ଧା ରନ୍ଧିଟା କରୁଥିସି ବେଲେ କାଣା କେ ଭିଡ଼ିଓ କରବ? ଅଧା ରନ୍ଧା ତ ସେ ରାନ୍ଧି ସାରିଛେନ। ବେଲେ ପ୍ରାୟ ହେଥିର୍ ଲାଗି ରନ୍ଧା ଭିଡ଼ିଓ ମୁଇଁ ଦେଇ ନାଇଁ ପାରବାର୍ ସକାଲ୍ ବେଲଟା। ଆଉ ନାଇଟ୍ ରୁଟିନ୍ ସେୟାର୍ କଲେ ହେବା ଯେ, କାଣା ରୁଟି ତରକାରୀ ଟିକେ ଖାଲି କରବ। ବେଲେ ଦେଖୁଛେଁ, ହେଥିର୍ ଲାଗି ଅଲଗା ହିସାବେ ଭିଡ଼ିଓ ଟିକେ କରତି ଭାବୁଛେଁ। ବେଲେ ଏଇଟା କେତେ ଖରା ହେଇଥିଲା ନ, 10:30, 11 ବଜେ ତ ଜିନିଷ କେତେ ଖରା ହେଇଥିସି ନ। ଆଉ ଏଇଟା ସିଧା ଟିକେ ବାଗିର୍ ଭିଡ଼ିଓ କଲି। ଏଇଟା ଅଟା ଉଠି କାଣା ସରିଯାଇଥିଲା, ଅନାଲି ଆଉ ଟିକେ ବେଶୀ ଭାତ୍ ଦାଏଲ୍ ରାନ୍ଧି ଦଉଛେ ବେଲେ ତୁନ୍ତୁଲା ଟିକେ ଖାଲି କରୁଛେଁ। ତ ଭିଡ଼ିଓକେ ନୁ ଏଣ୍ଡ କରୁଛେଁ, କିଛି ତ ଭିଡ଼ିଓ ନାଇଁ କରି। ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ କରିବେ। ନୂଆ ନେକ୍ସଟ ଭିଡ଼ିଓ ଦେଖା ହେବା। ଜୁହାର।